ଜୁହାର ସବକୁ। ଆଜି ମୋର୍ ଭିଡ଼ିଓରେ ଏଠି ହେୟାର୍ କଟ୍ ଦେଇଛେଁ, ସିମ୍ପଲ୍ ହେୟାର୍ କଟ୍, ବଟ୍ ଗୁଟେ ଟପିକ୍ଟେ ମୁଇଁ ଆଜି ପକାମି, ଯେନ୍ଟା କି ମୋର୍ ସାଙ୍ଗେ ହେଇଛେ। ମୁଇଁ ସେ ଜିନିଷଟା ଆଜି ଇ ଜାଗାରେ ଡିସ୍କସନ୍ କରମି ଆର୍ କୋଶ୍ଚିନ୍ କରମି ଯେ ଆପଣମାନେ ବି ମତେ ସଜେସନ୍ କରି କରି ବତାବେ, ମୁଇଁ ଯେନ୍ ଇ ହେୟାର୍ କଟ୍ ଭିଡ଼ିଓ ମାନେ ଛାଡୁଛେଁ, ଇଥିରେ କାଣା ଭୁଲ୍ ଅଛି କେଁ? ଜଷ୍ଟ ହେୟାର୍ କଟ୍, ହେୟାର୍ ଉପରେ ଯେନ୍ କଟିଂ କରୁଛେଁ, ସେଟା ମୁଇଁ ଛାଡୁଛେଁ। କୌଣସି ପ୍ରକାର ମଡେଲିଂ ଫଟୋସୁଟ୍ ନାଇଁସେ କି କୌଣସି ଭିଡ଼ିଓ ନାଇଁସେ। ଫିର୍ ବି ଏନ୍ତା କେତେ ଜଣ ଇ ସୋସାଇଟିରେ ଅଛନ୍ ଯେ ମୋର୍ ନିକେ ତାର୍ ମାନେ ସେମାନେ କମ୍ପ୍ଲେନ୍, ଆମର୍ ଭିଡ଼ିଓ କାଏଁ ଯେ ଛାଡ଼ଲ ତମେ, ଇ ଭିଡ଼ିଓ ମଡେଲ୍ ମାନେ ଆମେ ନିସି। ତାର୍ ମାନେ ସେମାନେ ସେ ଯିଏ ହେୟାର୍ କଟ୍ କରିଛେ, ସେ ତାର୍ କିଛି କମ୍ପ୍ଲେନ୍ ନାଇନ। ତାକର୍ ଯେତେ ଅଛନ୍ ରିଲେଟିଭ୍, ଘର ବାର ଲୋକ ବାକ ଯେନ୍ ଗୁଟେ ଗୁଡ଼ାଦୁ ଥିସନ୍ ଦୁରିଆ ଦୁରିଆ ଗୁଟେ ଗୁଟେ, କାଣାଟା ହେସି ଯେ କି ଜାଣି। ଖାଲି ଜଷ୍ଟ ହେୟାର୍ କଟ୍ ରେ ବାବା, ମୁଇଁ ତ ଏଥିରେ ବୁଝି ନି ପାରେ। ଜଷ୍ଟ ହେୟାର୍ କଟ୍, ସେମାନେ କାଣା ସୋସିଆଲ୍ ମିଡ଼ିଆରେ ଫଟୋ ନି ଛାଡ଼ବାର୍? ଆଜକାଲ୍ ସଭେ ଫଟୋ ଛାଡୁଛନ୍, ସଭେ ଭିଡ଼ିଓ ଛାଡୁଛନ୍, ବିହାଟେ ହେଲେ, ଫଟୋଟେ ହେଲେ, ବୁଲିଟେ ଗଲେ। ବଟ୍ ଭାଇ, ମୁଇଁ ହେୟାର୍ କଟ୍ରେ ସେମାନେ କାଣା ଏତେ ଷ୍ଟାଇଲିଶ୍ ହେୟାର୍ କଟ୍ କରବେ ଆର୍ କାଣା କେନ୍ ସର୍ଗୁ ଶୁଇଥିଲେ ଆର୍ ସଖାଲୁ ହେଇଗଲା କେନ୍? ଯେନ୍ତା ହଉ ତ ସେଲନ୍ରେ ଯାଇକରି, ପାର୍ଲର୍ରେ ଯାଇକରି ହେୟାର୍ କଟ୍ଟେ କରିଥିବେ। ମୁଇଁ ଜଣେକେ ଗୁଟେ ଭଲ୍ ଲୁକ୍ଟେ ଦଉଛେଁ, ତ ମୁଇଁ ସେ ଲୁକ୍କେ ଭିଡ଼ିଓ ବନେଇକରି ମୁଇଁ ମୋର୍ ଆଇଡ଼ିରେ ମୁଇଁ ପୋଷ୍ଟ କରୁଛେଁ। ମୋର୍ ଯେନ୍ ଚେଷ୍ଟାଟା ମୁଇଁ ସଫଲ୍ ହେଲେ ସେଟା ମୁଇଁ ଲୋକକୁ ଦେଖଉଛେଁ ଯେ ମୁଇଁ ଇଟା କରିଛେଁ ବୋଲି। ସେଥିରେ ଭୁଲ୍ କାଣା? ସେଥିରେ ଏତେ ଟାଇପ୍ର କଥା କହିବାର୍ କାଣା ଠିକ୍?